ହାଏ ଫ୍ରେଣ୍ଡ, ନମସ୍କାର। ମୁଇଁ ମମତା ସ୍ୱାଗତ କରୁଛେଁ ଗୁନଗୁନ ବ୍ଲଗ୍‌କେ। ଏଟା ଦେଖୁନ୍, ମୁଇଁ ଶିଲ୍‌ରେ ମସଲା ବାଟୁଛେଁ। ଆଜି ପୁଷ୍ପନି ଯେ ମଟନ୍ ରାନ୍ଧୁଛେଁ ମୁଇଁ ଦୁଆରେ, ଏଟା ଚୁଲିରେ। ଏଟା ଆମର୍ ଗୁନଗୁନ ବସିକରି ଦେଖୁଛେ, ମୁଇଁ କାଣା କରୁଛେଁ ଯେ। ଏଟା ହାଣ୍ଡିରେ ମୁଇଁ ରାନ୍ଧୁଛେଁ। ଛୋଟ୍ ପାତଲ୍ ଗୁଟେ କିଣି ଆନିଥିନି, କେବେ କେବେ ଘରେ ଥିଲେ ଚିକେନ୍ ଚୁକନା ରାନ୍ଧସିଁ ଏଥିରେ ବୋଲି, ଚୁଲି ଜଲେଇ କରି। ଚୁଲିଟା ତ ବହୁତ୍ ଟେଷ୍ଟ ଲାଗ୍ସି। ସବୁଦିନ ତ ରାନ୍ଧି ନି ପାରେ, ମୁଇଁ ପାର୍ଲର ଯାଏସିଁ ଯେ, ସେଥିଲାଗି କେବେ କେବେ ଘରେ ଥିଲେ ରାନ୍ଧସିଁ। ଆଜି ଘରେ ଅଛେଁ, ଦୁକାନ୍ ନି ଯାଇ ବୋଲି ରାନ୍ଧୁଛେଁ ଏଟା। ଏଟା ମୁଇଁ ଶିଲ୍‌ରେ ମସଲା ବାଟି କରି ପିଆଜ୍ କରି ମସଲା ଟିକେ କଷି ଦଉଛେଁ। ସବୁ ଘରେ ଦେଶୀ ହିଁ ବନେ, ଦେଶୀ ଷ୍ଟାଇଲ୍‌ରେ ହିଁ ରାନ୍ଧିଛେଁ। ଶିଲେ ମସଲା ବାଟି କରି, ଚୁଲ୍‌ରେ କାଠ ଜାଲି କରି, ମାଟି ହାଣ୍ଡିରେ ଫେର୍ ରାନ୍ଧୁଛେଁ ଏଟା ମଟନ୍। ଏଟା ମସଲା କଷି ହେଇଗଲାନ, ମଟନ୍ ଟିକେ ଦେଇକରି କଷୁଛେଁ। ନୁନ୍ ପକେଇ ଦଉଛେଁ। ଟମାଟୋ ଟିକେ ଦେଇ ଦଉଛେଁ ଏଟା। ଏଟା ମୁଇଁ ଦୁଆରେ ରାନ୍ଧୁଛେଁ ଆମର୍। ଦେଖୁନ୍, ଏଟା ଢାପି ଢାପି କରି କଷୁଛେଁ। ଏଟା ଗୁନଗୁନକେ ବି କାଣା କହୁଥିଲା ଯେ ଦେଖୁଥିନି। କେତେ ସୁନ୍ଦର ଦିଶୁଛେ ମାଟି ହାଣ୍ଡିରେ। ଏଟା ମସଲା ମଟନ୍ ବି କଷି ହେଇଗଲା। ମୁଇଁ ଆଲୁ ଭାଜି କରି ରଖିଥିନି ଏଥିରେ ପକାବାର୍ ଲାଗି। ଦେଖୁନ୍, ମଟନ୍ ତରକାରୀ ବି ହେଇଗଲା। ଧନିଆ ପତର୍ ଟିକେ ଦେଇ ଦଉଛେଁ। ଆର୍ ଟିକେ ପାଏନ୍